ଆୟ ହାୟ, କାଁ ବଏଲ, କିଛି ବନେଇ ନାଇଁ ଆସେ। ତ ମୁଇଁ ଆଜ୍ ଦେଖଉଛେଁ ପରଫେକ୍ଟ ବୁନ୍ଦି କେନ୍ତା ବନା ଯାଏସି ଯେ, ହେଲା। ତ ପହେଲା କିନି ଇଲାଇଚି ଆଉ ଚିନିକେ କରି ମୁଇଁ ଇଟା ଗ୍ରାଇଣ୍ଡରରେ ଟିକେ ପିସି ଦେଇଥିନି, ଯେହେତୁ ଇଲାଇଚିର ବାସ୍ନା ଭଲ୍ ଲାଗ୍ସି ସବୁ ମିଠାରେ, ବିନା ଇଲାଇଚିରେ ତ କିଛି ବି ନାଇଁ ହୁଏ। ତାପରେ ଚିନିକେ କିନି ଇଟା ମୁଇଁ ପାଏନ୍ ଦେଇକରି ତରଲେଇ ଦେଇଥିନି। ଫୁଡ୍ କଲର୍ ଯଦି ଭଲ୍ ଲାଗ୍ସି ତ ଦେବେ, ନାଇଁ ଭଲ୍ ଲାଗଲେ ତ ନାଇଁ ବି ଦେବେ। ତାରପରେ ଇନ କିନି ମୁଇଁ ବୁନ୍ଦି ଛାନିଥିନି ବେସନର ଘୋଲ ବନେଇ କରି। ବେସନର ଘୋଲରେ କିଛି ବି ନାଇଁ ଦେଇଥି, ହେନ୍ତା ବେସନ ଆର୍ ପାଏନ୍କେ ଖାଲି ଗୁଲିଥିଲି ଆର୍ ସେନ ତେଲ୍ ଗରମ କରି କରି ଛାନି ଦଉଥିଲି। ତ ଏନ୍ତା ହିଁ ପରଫେକ୍ଟ ବୁନ୍ଦି ବନସି। ଆର୍ କେନ୍ କେନ୍ ଜାନିଛ କାଁ କହ ତ ମତେ ଘାଏ, ଆର୍ ମୁଇଁ ତ ଜାନସି, ମତେ କିନି ସବୁ ଜିନିଷ୍ ଜନା ବାଗି ଲାଗ୍ସି। ମାନେ ହେନ୍ତା କିଛି ନାଇଁ ନା ଯେ ମୁଇଁ ନାଇଁ ଜାନା ବାଗି ଲାଗ୍ସି, ତ ମୁଇଁ ସବୁ ହିଁ ଜାନସି। ତ ତାରପରେ ଆପଣମାନଙ୍କୁ ଯଦି ଫେର୍ କାଁ ରେସିପି ଯଦି ଦେଖବାର୍ ଲାଗି ଭଲ୍ ଲାଗ୍ବା ବେଲେ ମତେ କମେଣ୍ଟ କରିପାରବେ, ମୁଇଁ ସେଟା ବନାବାର୍ ଲାଗି ଚେଷ୍ଟା କରମି, ଲେକିନ୍ ବଜେଟ୍ ଭିତରେ, କାରଣ ମୁଇଁ ମହା କଞ୍ଜୁସ୍ ମଖି ଚେଷ୍ଟା କିନି, ହେଥିର୍ ଲାଗି ବଜେଟ୍ ଭିତରେ ହିଁ ମୁଇଁ ସବୁ କାମ କରସି, ଆର୍ ବଜେଟ୍ ବାହାରକେ ହେଲେ ମୁଇଁ କିଛି ବି ଜିନିଷ୍ ନାଇଁ ବନାଏ, ଏଟା ସତ୍ କଥା। ତ ଦେଖ କେତେ ଖିଲା ଖିଲା ମସ୍ତ ପରଫେକ୍ଟ ବାଲା ବୁନ୍ଦି ବନିଥିଲା, ଏନ୍ତା କରି ମୁଇଁ ସବୁକେ ବନେଇ ପକେଇଥିଲି। ତ କେନ୍ତା ଲାଗଲା ଆପଣମାନଙ୍କୁ ମୋର ଭିଡ଼ିଓରେ ବତାବେ ଜରୁର ସେ, ହେଁ। ତ କେନ୍ତା ନାଇଁ ଜାନେ ବୋଲି ଭାବୁଥିଲ ନା, ତ ବନେଇ କରି ଦେଖାଲି କିନି, ହେଁ, ତ ଜାନସି କିନି, ଏବେ ତ କମେଣ୍ଟ କରିଦିଅ ଜାନସି ବୋଲି କରି। ତ ଚଲୋ ଫିର୍ ବାଏ ବାଏ। ଯଦି ଭଲ୍ ଲାଗିଥିବା ବେଲେ ଫଲୋ ଟେ କରିଦେବେ, ଆଉ ଲାଇକ୍ ଟେ କରିକରି କମେଣ୍ଟ କରିକରି ଜରୁର ବତାବେ, ହେଲା। ତ ନାଇଁ ପାସରି ଯିବେ, ଭିଡ଼ିଓ ଦେଖି ଦେଖି ଫେର୍ ପାସରି।